ହ୍ୟାଲୋ ଗାଇସ୍, ଦେଖିପାରୁଥିବେ ଆଜି ଆମେ ଯାଉଛୁଁ ଭୋଜି କରି। ଚାଲ ଆଗକେ ଦେଖାମି କାଣା ହଉଛେ ଯେ। ଫାଇନାଲି ପହଞ୍ଚି ଯାଇଛୁଁ ଆମେ ଯେନ୍ ଜାଗାତି ଭୋଜି କରବାର ଥିଲା। ତାର୍ ପରେ ଜୁଏ ଜୁଆ ଧରେଇ କରି ପାଏନ୍ ତପେଇ ଦେନୁ। रुको ज़रा, सबर करो। ଇ ମାନକେ ଦେଖୁଛ କେ ବୋ, ଇ ମାନେ ବସିଛନ୍ ବୋ। ବଏଲର କୁକୁଡ଼ାକେ ବୁରି ବୁରା ଦେଇକରି ଆମେ ପଲେଇ ଆଇନୁ ଏବେ କାଲ୍ ରୁଟି ବେଲବାର୍ ଲାଗି। ଦେଖିପାରୁଥିବେ, ବର୍ତ୍ତମାନ ଆମେ ଇଟା ରୁଟି ବେଲୁଛୁଁ। ତାର୍ ପରେ ଇଆଡ଼େ କଟା ହଉଥିଲା ବଏଲର। ତାପରେ ରୁଟି ସେକବାର୍ ଆରମ୍ଭ କରୁ କରୁ ଆମକେ ପୁରା ରାଏତ୍ ହେଇଯାଏସି। ଦେଖିପାରୁଥିବେ, ଏବେ ବର୍ତ୍ତମାନ ପୁରା ରାଏତ୍ ହେଇଗଲାନ ଆର୍ ସିଆଡ଼େ ଭଜା ଚାଲିଛେ। समझ रहे हो? समझ रहे हो आप? समझ रहे हो ना? ଇଟା ମୁଇଁ ଏକଲା ଲୋକ୍ କେନ୍ତା ଆର୍ ଖାଇମି? ଇ ଭିଡିଓ ଯେନ୍ ମାନେ ଦେଖବେ, ସେମାନର୍ କାଜେ ଇଟା ରଖା ହେଇଛେ। ଭଜା ଖାଇ ଖୁଆ ସାରଲା ପରେ ଇଟା ବର୍ତ୍ତମାନ ମାଂସ ତ ରନ୍ଧା ହଉଛେ। ଚାଲ ଦେଖମା ଆଗକେ। ଫାଇନାଲି ଆମର୍ ମାଂସ ତ ରନ୍ଧା ସରି ଯାଇଛେ। ଦେଖିପାରୁଥିବେ, ମାଂସ ସାଙ୍ଗେ ରୁଟି ବି ଦିଆ ହେଇଛେ। ଚାଲ ଦେଖମା। ଦେଖିପାରୁଥିବେ, ସମସ୍ତେ ବସିକରି ଗୁଟେ ଥାନେ ଖାଉଛୁଁ। ଇଟା ହେଲା ଆମେ ନଅ ଜଣ ହେଇଥିନୁ। ଦେଖିପାରୁଥିବେ, ଯେନ୍ ଯେନ୍ ମାନେ ବି ଦେଖଲେ କମେଣ୍ଟ କରବେ, ନାଇଁ ଭୁଲବେ।